ସମସ୍ତ ଚାଷୀ ଭାଇମାନକେ ଜୁହାର। ଫେର୍ ସେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଧାନ ବିହନଟେ ଯେନ୍ଟାକି ଆନିକରି ଆଇଛେ। ଇଟା ଯେନ୍ଟାକି ପାନ୍ କମ୍ପାନୀର 804, ପାନ୍ 804 ବା ଯମୁନା ଧାନ ବୋଲିକି ଯେନ୍ଟାକି କୁହାଯାଉଛେ ଓ ସମସ୍ତ ଚାଷୀ ଭାଇମାନଙ୍କର ବି ପସନ୍ଦ। ଓ ଯେନ୍ଟାକି ଆପଣମାନେ 2025-26ରେ ଯେନ୍ଟାକି ଖରିଫ ଋତୁରେ ଯେନ୍ଟାକି ଆପଣମାନେ ବର୍ଷା ସିଜନରେ ଯେନ୍ଟାକି ଆପଣମାନେ ଧାନ ବିହନ କିଣବାକେ ଚାହୁଁଛନ୍, ପହଲା କରି ଯେନ୍ଟାକି ଆପଣମାନେ ଧାନ ବିହନର କମ୍ପାନୀକେ ଦେଖୁନ୍ ଓ ଧାନ ବିହନ ରୋଗ୍ ପୋକ୍ ନାଇଁ ଲାଗବାର ଅଛେ ଓ ଭଲ୍ ପିଲ୍ ଆଇବାର ଅଛେ ଓ ଧାନ ଗଛ ବି ପୁରା ଦମଦାର ଥିବାର ଅଛେ, ଯେନ୍ତା କରି ଆପଣମାନେ ଚାଷ କରବେ ବୋଇଲେ ଅଧିକ ଅମଲ କରିପାରବେ, ଅଧିକ ଆୟ କରିପାରବେ। ସେ ଭଳିଆ ଧାନ ଯେନ୍ଟାକି ଆପଣମାନଙ୍କର ଲାଗି ଆନିକରି ଆଇଛେ। ଏଇଟା ଯେନ୍ଟାକି ପାନ୍ ସିଡ୍ସର ଯମୁନା ନାଁରେ ଯେନ୍ଟାକି ଆପଣମାନେ ପାଇପାରବେ କିମ୍ବା ପାନ୍ 804 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଧାନ ଗଛର ଡେଟ୍ ଆପଣମାନେ ଯେନ୍ଟାକି ଦେଖିପାରୁଥିବେ, ଯେନ୍ଟାକି 140ରୁ 145 ଦିନ। ବହୁତ ବଢ଼ିଆ ଧାନ ଯେନ୍ଟାକି ଇମ୍ପ୍ରୁଭ୍ ପେଡ଼ି ସିଡ୍ସ ଯେନ୍ଟାକି ଆପଣମାନେ ଦେଖିପାରୁଥିବେ। ଓ ଇନେ ପହଲା କରି ଯେନ୍ଟାକି ଆପଣମାନକେ ମୁଇଁ କହେବାକେ ଯାଉଛେଁ, ଦେଖୁନ୍, ଯେନ୍ଟାକି ପାନ୍ ସିଡ୍ସର ଯେନ୍ଟାକି ଲୋଗୋ ଲାଗିଥିବାର ଅଛେ ଓ ଏଇଟା ଯେନ୍ଟାକି ଆପଣ ଇ ଯେନ୍ ଇ ମାର୍କ ଦେଖିପାରୁଥିବେ, ଏଇଟା ଯେନ୍ଟାକି ମେନ୍ ଲୋଗୋ ଓ ଇଟା ଯେନ୍ଟା ଲାଗିଛେ, ଆପଣମାନେ କେନ୍ ପାନ୍ ସିଡ୍ସର ଧାନକେ ଯେନ୍ ବି ଠକି ନି ପାରେ, ନି ହେଲେ ଆପଣମାନେ ଧାନ ଠକେ ବି ହେଇଯିପାର। କାଁଥିର୍ ଲାଗି ଯେନ୍ଟାକି ଯେନ୍ କମ୍ପାନୀ ଭଲ୍ ବିହନ ଛାଡ଼ସି ଓ ଭଲ୍ ବିହନ ଚାଲସି ଓ ଯେନ୍ଟାକି ତାର ଅଧିକ ମାର୍କେଟ ରହେସି ଓ କମ୍ପାନୀ ଚେଞ୍ଜ କରି କରି ଉଞ୍ଜା କମ୍ପାନୀ ମାନେ ବି ଡୁପ୍ଲିକେଟ୍ ଧାନ ଯେନ୍ଟାକି ବହରେ ଦେସନ୍ ଓ ତାର୍ ନାଁରେ ଏକା ଯେନ୍ଟାକି ଧାନକେ ବିକ୍ରି କରସନ୍। ସେଥିର୍ଲାଗି ମୁଇଁ ଆପଣମାନଙ୍କର ଲାଗି କହେବାର୍ ଲାଗି ଯାଉଛେଁ, ଯେନ୍ଟାକି ଆପଣମାନେ ଲୋଗୋ ବି ଦେଖିପାରୁଥିବେ ଓ ଇଟା ଇ ମାର୍କ ବି ଯେନ୍ଟାକି ଦେଖିପାରୁଥିବେ, ଇ ମାର୍କ ହିସାବେ ଯେନ୍ଟାକି ଆପଣମାନେ ଧାନ ବିହନ ଯେନ୍ଟାକି ଆଣିପାରବେ। ଓ ଦେଖିପାରୁଥିବେ ଯେନ୍ଟାକି ବଡ଼ ବଡ଼ ଯମୁନା ଧାନ ଯେନ୍ଟାକି ଲେଖା ହେଇଥିବା ଓ ତଲେ ପାନ୍ 804 ବୋଲି ତଲେ ବି ଯେନ୍ଟା ଲେଖା ହେଇଥିବା, ସେ ଧାନ ଆପଣମାନେ ନି କିଣବେ। ଦେଖିପାରୁଥିବେ ଯେନ୍ଟାକି ପାନ୍ 804 ଯମୁନା। ଟୋଟାଲ ଆପଣମାନକେ ଇଟା ଯେନ୍ଟାକି ଦେଖିପାରୁଥିବେ, ଯେନ୍ଟାକି ପ୍ରିଣ୍ଟ ଡେଟ୍ ବି ଆପଣମାନକେ ମୁଇଁ ଦେଖଉଛେଁ। ଦେଖୁନ୍, ଯେନ୍ଟାକି 5/3/2025ରେ ଯେନ୍ଟାକି ଇଟା କରାହେଇଛେ। ଓ ତାର ଭ୍ୟାଲିଡିଟି ବି ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ଗୁଟେ ପକେଟ୍ ପ୍ରତି ଯେନ୍ଟାକି 1200 ଟଙ୍କା ଯେନ୍ଟାକି ପ୍ରିଣ୍ଟ ରେଟ୍ ଲେଖା ହେଇଛେ। ଓ ଆପଣମାନେ ଏଇଟା ଯେନ୍ଟାକି ପକେଟ୍ 6 କିଲୋ ହଉଛେ, ଗୁଟେ ଏକଡ଼କେ ଆପଣମାନେ 12 କିଲୋ ଧାନ ଯେନ୍ଟାକି ପହ୍ଲା ପକେଇ ପାରବେ ଓ ଧାନକେ ରୁଇ ପାରବେ। ବହୁତ ବଢ଼ିଆ ଧାନ। ଓ ଧାନ ଗଛର ପିଲ୍ ହିସାବେ ଯଦି ଦେଖମା ବୋଇଲେ ବି ଗୁଟେ ଗୁଟେ ଧାନ ଗଛକେ 20ରୁ 25ଟା ଲେଖା ଯେନ୍ଟାକି ପିଲ୍ ଆସୁଛେ। ଓ ଆପଣମାନେ ଯେନ୍ଟାକି 13ରୁ 14 cm ଭିତରେ ଯେନ୍ଟାକି ଧାନ ଗଛକେ, ଗୁଟେ ଗୁଟେ ଗଛକେ ଜଗେଇ ପାରବେ। ଗୁଟେରୁ ଦୁଇଟା ଗଛ ଲେଖା ଧାନ ଆପଣମାନେ ପହ୍ଲା ରୁଇ ପାରବେ। ଓ ଯଦି ଆମେ ଆୟ ହିସାବେ ଯଦି ଦେଖମା, ଗୁଟେ ଏକଡ଼କେ ଆପଣମାନେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଯେନ୍ଟାକି ଯମୁନା ଧାନକେ ଲୋକମାନେ ବି ଆୟ କରୁଛନ୍, ଚାଷୀମାନେ ବି। ଆଉ ସମସ୍ତ ଚାଷୀମାନଙ୍କର ବି ଇ ଧାନ ଯେନ୍ଟାକି ବହୁତ ପସନ୍ଦ, ଯେନ୍ଟାକି ଯମୁନା ଧାନ ପାନ୍ 804। ଓ ଆପଣମାନେ ବି ଧାନକେ ଥରେ ମାତ୍ର ଯେନ୍ଟାକି ଯମୁନା ଧାନ ଚାଷ କରୁନ୍, ଯେନ୍ଟାକି ଆପଣମାନେ ଜାଣିପାରବେ ବହୁତ ବଢ଼ିଆ ଧାନ ଓ ବହୁତ ବଢ଼ିଆ ଆୟ ବି ହଉଛେ। ଓ ଧୁକା ପବନ କଲେ ବି ଯେନ୍ଟାକି ଆପଣଙ୍କର ଧାନ ଯେନ୍ଟାକି ନାଇଁ ପଡ଼େ। ଓ ଖେଡ଼ ପ୍ରତି ଯଦି ଆପଣମାନେ ଯଦି ମୂଜି ଦେଖବେ ବୋଇଲେ ବି 250ରୁ 300ଟା ପର୍ଯ୍ୟନ୍ତ ଗୁଟେ ଖେଡ଼କେ ଯେନ୍ଟାକି ମୂଜି ହଉଛେ। ଓଜନ ଦମଦାର ଧାନ, ଆପଣମାନେ ଖାଇ ବି ପାରବେ, ପ୍ଲସ୍ ଯେନ୍ଟାକି ମଣ୍ଡିରେ ବି ଧାନକେ ବିକ୍ରି କରିପାରବେ। ବହୁତ ବଢ଼ିଆ ଧାନ, ଆପଣମାନେ ଥରେ ବି ଚାଷ କଲେ ଆପଣମାନେ ଜାଣିପାରବେ। ସେଥିର୍ ଲାଗି ଯେନ୍ଟାକି ମାର୍କେଟ ରହୁଛେ ଓ ଆମେ ବି ଯେନ୍ଟାକି ଚାଷ କରୁଛୁଁ, ସେଥିର୍ ଲାଗି ଆପଣମାନକେ ବି ମୁଇଁ ଯେନ୍ଟାକି ଇ ଧାନ ଆନିକରି ଆସିଛେଁ। ଜରୁର ଆପଣମାନେ ଥରେ ବି ଇ ଧାନକେ ଚାଷ କରି ଦେଖବେ, ଯେନ୍ଟାକି ଯମୁନା ଧାନକେ। ଓ ଯଦି ଆମର ଚ୍ୟାନେଲ୍କେ ଆପଣମାନେ ଯଦି ପହଲା କରି ଆସିଛନ୍, ନୂଆ କରି ଆସିଛନ୍ ବୋଇଲେ ଜରୁର ସବସ୍କ୍ରାଇବ୍ କରି ରଖିଥିବେ। ପ୍ରତ୍ୟେକ ନୂଆ ନୂଆ ଧାନ, ନୂଆ ନୂଆ ଭିଡ଼ିଓ ଆପଣମାନେ ଜାଣିପାରବେ। ଓ କମେଣ୍ଟ କରବାର୍ ନି ଭୁଲବେ, ଲାଇକ୍ କରବେ। ନମସ୍କାର।